ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଏଇଟା ଦେଖୁନ୍, ପିଠାପନା ରାତିର ଥିଲା, ଆପଣମାନକେ ତ ଦେଇଥିଲି ବ୍ଲଗ୍। ତ ଏଇଟା ସକାଲେ ନାସ୍ତା ବନିଗଲା, ଦେଖୁନ୍, ପକୋଡ଼ି ଛାନିକିରି। ଆମେ ଭାବିଲି ସମସ୍ତେ ବହୁତ ଲୋକ୍ ଥିମୁ ବେଲେ ନା କିଛି ବି ବନାବି କହିଲେ ହୁଏନି ହେନ୍ତା ଟିକେ ଟିକେ। ତ ମୁଇଁ ଭାବିଲି ପକୋଡ଼ି ଛାନି ଦଉଁ, ଆଉ ହେ କାକରା ପିଠା ଟାଇପ୍‌ର ତ ବନା ହେଇଛେ ରାତିନ, ସେଟା ନାସ୍ତା ହେଇଯିବା ଟିକେ, ଭଞ୍ଜା ବି କହୁଥିଲେ କହିକିରି। ଆଉ ଏଇଟା ମା ଆଉ ଏଇଟା ବସିଛନ୍। ହେଥିଲାଗି ନାସ୍ତା ପତର କରି କୁରା ସାରଲେ ଏଇଟା, ଆଉ ଖାନା ପିନା ବି ହେଇଥିଲା ନ। ଏଇଟା ବସିଛନ୍। ଆଜ୍ ଗୁରୁବାର ଥିଲା ଯେନ୍ ଦିନ ଭିଡ଼ିଓ ଏଇଟା। ତ ଇନେ ମା ଆଉ ସଙ୍ଗେ ବସିକିରି ଟିକେ କଥା ହେଲେ ଦୁହି ଆଇନା ତେନ୍ ଏଇଟା। ଆଉ ତାରପରେ ଏଇଟା ରେଡ଼ି ହେବେ, ଫେର୍ ମାର୍କେଟ ଯିବେ ଆଉ ମ୍ୟାଚିଂ କରବେ ତିନି ଜଣ। ଆଉ ଶାଢ଼ୀ ପିନ୍ଧିକିରି କିଛି ଭିଡ଼ିଓ କ୍ଲିପ୍ ଏଇଟା ଥିଲା, ତ ଫଟୋ ଏଇଟା ସୁଟିଂ ଚାଲିଥିଲା ତାଙ୍କର। ଶ୍ଵେତା ଝି ଦିଦି ଭଲ ଦିଶଲା। ମାନେ ଏଇଟା ଠିକ୍ ଅଛେ, ହେଟା ଠିକ୍ ଅଛେ। କେନ୍ଟା ଠିକ୍ ଅଛେ? ଖାଇକେ ଦେଖଛୁ ଗୋ ମତେ। ସେଟା ନି ପିନ୍ଧ କଲା ଦେଖଲୁ। କହିଦେ, କହିଦେ, ତୁଇ କହିଦେ, ତତେ ଇଟା ଭଲ୍ ଲାଗଲା କି ନି ଲାଗଲା? ଭଲ୍ ଲାଗଲା। ବହୁତ ବଢ଼ିଆ। ହଁ। ତୁଇ ପିନ୍ଧି ପାରବୁ ଇଟା ଛାଡ଼ିଦେଲେ? ହଁ, ପାରବି ଗୋ, ମୋର୍ ଟୁକେଲ୍ ମାନେ ପିନ୍ଧବେ, ଟୁକେଲ୍ ଟୁକେଲ୍ ଆମେ ବୁଢ଼ୀ। ଦାଦା ଡାକୁଛେ। ତ ଇନେ ଦେଖୁନ୍, ମା'କେ ଇଟା ପଚରାଲେ କି ଶାଢ଼ୀ ଯେନ୍ ପିନ୍ଧିଥିଲେ ଭାଞ୍ଜି ତ କେନ୍ତା ଲାଗୁଛେ କହିକିରି, ତୁଇ ଇଟା ପିନ୍ଧି ପାରବୁ କେଁ ମା, କହିଲେ ନାନୀ ଆଉ ବି। ତ ହେନ୍ତା କରୁଥିସନ୍ ନ ଆଇଲେ। ତ ଇଟା ମା କହୁଥିଲେ, ତାଙ୍କର କେତେ ଖୁସ୍ ଯେ କହୁଥିନି, ସମସ୍ତେ ପଲେଇ ଆସଲେ। ତ ଏଟା ଭାଞ୍ଜି ଶାଢ଼ୀ ପିନ୍ଧଲେ ଆଉ ତାଙ୍କର ବି କିଛି ଫଟୋ ଥିଲା, ସୁଟ୍ କରାହେଇଛେ। ତ ମୁଇଁ ସବୁ ଭିଡ଼ିଓ ଆପଣମାନକେ ସେୟାର ନି କରବାର୍ ନ, ଯେନ୍ଟା ଅଛି ମୁଇଁ ସେଟା ଆପଣମାନକେ ସେୟାର କରୁଛେଁ, ଆଉ ଯେନ୍ଟା ଦେବାର୍ ଏ ସେଟା। କାଏଁଯେ ଭାଞ୍ଜି ଏତେ ପସନ୍ଦ ନି କରନ୍ ଭିଡ଼ିଓରେ ଆସବାର୍ ଲାଗି, ତ ମୁଇଁ ଫିର୍ ବି ଦେଇ ଦେଇଛେଁ। ଆଉ ଏଇଟା ମା ଆଉ ସଙ୍ଗେ କଥା ହଉଥିଲେ, ହସୁଥିଲେ। ଏଇଟା ଦେଖୁନ୍, ହସଉଥିଲେ ଏଇଟା ଭାଞ୍ଜି ଆଉ, ତ ଏଇଟା ହସୁଥିଲେ ବହୁତ ଜୋରସେ। ତ ସେ ଭିଡ଼ିଓଟା ମୁଇଁ ଆପଣମାନକେ ଏଇଟା ଭଏସ୍ ଓଭର୍ ଦେଇ ଦଉଛେଁ। କାଏଁଯେ ବହୁତ ଜୋରସେ ସମସ୍ତେ ହସୁଥିଲେ ବେନ୍ତା। ତ ଭାଞ୍ଜି ଆଉ ଆସଲେ କିନି ବହୁତ ଖୁସ୍ ହେଇଯିସନ୍ ମା ଆଉ। ଛୋଟ୍ ବେଲନୁ ତାଙ୍କେ ଭାଞ୍ଜି ଭଞ୍ଜା ସମସ୍ତଙ୍କେ ମା ଆଉ ବହୁତ ପ୍ୟାର୍ ଭରା ତାଙ୍କର ଇଏ ଦଉଥିଲେ। ଛୋଟ୍ ବେଲନୁ ତାଙ୍କେ ବହୁତ କରିଥିଲେ କହୁଁ ତ। ସବୁ ତାମାନେ ରନ୍ଧା ବଢ଼ା କରିକିରି ଖୁଆଉଥିଲେ ପିଉଥିଲେ, ବହୁତ ଛୋଟ୍ ଛୋଟ୍ ଥିଲେ ବେଲେ ଭାଞ୍ଜି ଭଞ୍ଜା ଇନେ ଥିଲେ କିନି। ଆଉ ଏଇଟା ଭାଞ୍ଜି ଇନେ ଟିକେ ଶୁଇଥିସି କହିଲେ ଆଉ ଶୁଇଛନ୍। ଖାନା ପିନା ତ ସରିଥିଲା। ଏଇଟା ମାର୍କେଟ ଫେର୍ ଏଖେନ୍ ବାହାରବେ, ମାର୍କେଟ ଗଲେ ମ୍ୟାଚିଂ କରବେ ସମସ୍ତେ ଏଇଟା। ଆଉ ଦୁହିଟା ଆମର୍ ନିନି ଆଉ ଏଇଟା ଭାଞ୍ଜି କରିକିରି ସେ ତିନିଟା ଏକା ସଙ୍ଗେ ସେମ୍ ନ ମଙ୍ଗେଇଛନ୍ ଏଇଟା ତାଙ୍କର୍ ଡ୍ରେସ୍। ଆଉ ମୁଇଁ ତ ହେନ୍ତା ହିନ ଇଦି ସିଦି କିଛି ବୁତା କାମ୍ କରି ବି ବେଶୀ ପାରବାର୍ ନି, ଆପଣମାନେ ତ ଜାନିଛନ୍। ତ ଫିର୍ ବି କରୁଛେଁ ଯେନ୍ଟା ହେବା। ସମସ୍ତେ କୁନୁଆ ପତର୍ ଆଇଲେ ତ ଜୋସ୍ ଲାଗ୍ସି, କାମ୍ କରବାର୍ ଲାଗି ଇଣ୍ଟରେଷ୍ଟ ଲାଗ୍ସି। କାମ୍ କରଲେ ସିନା ଯେ ଭଲ୍ ଲାଗ୍ବା ଯେ। ଆଇଥିବେ ବେଲେ ବସିଥିବେ ଇଦି ସିଦି ବେଲେ ଯେନ୍ତା ବି କରି ହେଇଯିସିନ। ତ ହେନ୍ତା ତ ଇନେ ମା କାଣା କାଣା ସବୁ ବତଉଥିଲେ। ଆଉ ଆଏଖ୍ ଭଲ୍ ନି ଦିଶବାର୍ ମୋର୍, ମୁଇଁ କାହାକେ ଚିହ୍ନି ନି ପାରବାର୍, ଦେଖି ନି ପାରବାର୍ କହିକିରି ଇଟା ତାଙ୍କର୍ ନାତେନ୍‌କେ କହୁଛନ୍। ହେଲେ ବାଇ, ତୁଇ ମୋର୍ ଚଷମାକେ ଲଗେଇ ପକାବୁ, ଆରାମସେ ଦେଖବୁ କହିକିରି ସେଟା ଆମର୍ ଭାଞ୍ଜି ଇଟା କହୁଥିଲେ। ତ ହେନ୍ତା ମଜାକ୍ କରସନ୍ ନ। କାଲିଆ ଯୋଜନାର୍ ପଇସା ଲାଗି ତ ସବୁ, ଏଖେନ୍ ବଢ଼ିଆ ବାଇ ମତେ ଦେବୁ କାଲିଆ ଯୋଜନାର୍ ପଇସା କହିକିରି କହୁଥିଲେ। ରାଖୀ ପୁନି ବେଲନୁ କାହିଁରଟା ଦେଖଲା ବେଲେ ହେନ୍ତା ହେସି। ତାରପରେ ଇଟା ମାର୍କେଟ ଯିବେ, ମାର୍କେଟରୁ ଇଟା ବୁଲି ବୁଲା କରି ଆସବେ, ଯେନ୍ଟା ତାକେ ଟିକେ ଭଲ୍ ଲାଗ୍ବା, ଫ୍ରେଶ୍ ଲାଗ୍ବା। ସବୁବେଲେ ଘରେ ରହି ରହିକିରି ବିଲକୁଲ ବି ଭଲ୍ ନି ଲାଗେ, ବୋର୍ ଲାଗ୍ସି। ତ ମତେ ବି କହୁଥିଲେ ଯାଉଁ କହିକିରି, ତ ମୁଇଁ କହିଲି ଯାଇ ନି ପାରେ ଭାଞ୍ଜି, ମତେ ଟିକେ ଭଲ୍ ନି ଲାଗେ ହେତ୍କି ଦୂର୍ ଚାଲବାର୍ ବୁଲବାର୍ କେ କହିଲି ବେଲେ ଏଇଟା ବାବୁ ସାଙ୍ଗେ ସମସ୍ତେ ଯିବେ, ନାନୀ ଆଉ ସେ ବାବୁ ଛୁଆ ବି ଯିବା, ସମସ୍ତେ ଏଇଟା ସାଙ୍ଗେ ସାଙ୍ଗେ ଏଇଟା ଯିବେ। ଆଉ ଏଇଟା କଥାବାର୍ତ୍ତା ତାଙ୍କର ସରଲାନ ଭାଞ୍ଜିଆ ସାଙ୍ଗେ। ତ ଏଇଟା ନାନୀ ଆଉ ଏଇଟା ରେକର୍ଡ଼ିଂ କରିଥିଲେ। ଆମନେ କୁକୁଡ଼ା କହୁଥିଲେ ଯେନ୍ ଭରିଛନ୍, ବଡ଼ ବଡ଼ ପୁରା ବହୁତ ବଡ଼ ବଡ଼ ଅଛନ୍ ଦୁଇ ତିନିଟା, ତ ସେଟା କହୁଥିଲେ। ତ ମଟନ୍ ବି ହେସି, ଚିକେନ୍ ବି ହେସି, ଗାଁର୍ କୁକୁଡ଼ା ବି ହେସି, ମାନେ ଦୁହିଟା ବଏଲର୍‌ର ଯେନ୍ ଚିକେନ୍, ସବୁ ଯିଏ ଯେନ୍ଟା ଖାଏଲା ସେଟା ହେବା, ମାଛ୍ ବି ହେସି। ଥରେ କଲେ ନା ଆମର୍ ସବୁ ଯିଏ ଯେନ୍ଟା ଖାଏବା ସେଟା ହିଁ ବନା ହେସି। 2 ଦିନ୍, 3 ଦିନ୍, 4 ଦିନ୍ ଯାକର୍ ଖାଉଥିସନ୍ ନ। ତ ହେନ୍ତା ଏ, ଆଉ ବାବୁ ତ ହେନ୍ତା ହିନ ଖାଏନି, ତାମାନେ ଟିକେ ଏତେ ପସନ୍ଦ ନି କରେ ଚିକେନ୍, ମଟନ୍, ନନଭେଜ୍‌ର ବିଲକୁଲ ପସନ୍ଦ ନି କରେ। ଫିର୍ ବି ଚଲସି ହେନ୍ତା, ମା ଆଉର ଇଚ୍ଛା ଲାଗି ସେମାନେ ଯେନ୍ଟା କହେଲେ ସେଟା ହଁ କହେସୁଁ। ଆମେ ବି ଆନସୁଁ, ମା ବାପା ଦୁହି ଜଣ ଏଇଟା ଅର୍ଡ଼ର୍ ଦେସନ୍ ନ, କାଏଁଯେ ତାଙ୍କର୍ ସମସ୍ତେ ଆସିଥିସନ୍ କିନି, ନାତି ନାତେନ୍ ଫୁର୍ ଭରି ଯାଇଥିସନ୍ ବେଲେ ତାହାକେ ବହୁତ ଭଲ୍ ଲାଗ୍ସି। ଆଉ ପରିବାର ଥି ଦେଖୁନ୍ ଏନ୍ତା ଥିଲେ କିନି ବହୁତ ଭଲ୍ ଲାଗ୍ସି, ସମସ୍ତେ ମିଶିକିରି ରହେଲେ। ଆମର୍ ପରିବାରଟା ବି ବହୁତ ବଡ଼୍ ପରିବାର, ବଡ଼୍ ଫ୍ୟାମିଲି ଏ କହୁଁ ତ ନ। ଆଉ ନୂଆ ଏନ୍ତା ପର୍ବ କିଛି ଯଦି ପଡ଼ଲା କେଲେ ପୁରା ଘର୍ ଭରି ଯିସୁଁ, ପୁରା ସମସ୍ତେ ଆସିକିରି, ତ ଭଲ୍ ଲାଗ୍ସି। ଆଉ ଭାଞ୍ଜି ଆଉ ଏଟା 2-4 ଦିନ୍ ରହେସନ୍ ଯେ କିନି ଭଲ୍ ଲାଗ୍ସି, ଭାଗି ଥିସନ୍ ବେଲେ ସୁନସାନ୍ ଲାଗ୍ସି ପୁରା। ହେଲେ ବି 2-3 ଦିନ୍ ରହେବେ। ଭିଡ଼ିଓଟା ବହୁତ୍ ଲେଟ୍ରେ ଯାଉଛେ। ଭିଡ଼ିଓ ମାନେ ଆପଣମାନେ ମୋର୍ ତ ଦେଖୁଛନ୍ କେତେ ଲେଟ୍ରେ ମୁଇଁ ପୋଷ୍ଟ କରୁଛେଁ। ଆଉ ଆଜ୍ ବି ବହୁତ୍ ହଡ଼ବଡ଼ି ଅଛେ, ଯେତେବେଲେ ମୁଇଁ ଆଜ୍ ଏଡ଼ିଟ୍ କରୁଛେଁ, ତ ହଡ଼ବଡ଼ିରେ ବି ଦେଖମା, ହେଲେ ବି ଦେବି ଭିଡ଼ିଓ ମାନେ ସବୁ। ଆପଣମାନେ କଣ୍ଟିନ୍ୟୁ କରବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ତ ଚାଲୁନ୍, ଇଟା ବାହାରଲେ ଦେଖୁନ୍ ମାର୍କେଟ ଆମର୍ ଗାଁର। ଖୁବ୍ ଦିନ ବାଦ ଗଲି ରେ, ଆଇଲି ବଜାର। ଘିନବୁ କାଁ ଥାଲି କିନି? ଘରେ ବାକସ ଭର୍ସା। ତ ଇନେ ଦେଖୁନ୍, ଭିଡ଼୍ ପୁରା ବିଲକୁଲ୍ ବି ନିନ, ମାର୍କେଟ ପୁରା ଖାଲି ଖାଲି ଏ। ଭାଞ୍ଜି ବହୁତ ଦିନୁ ଇଚ୍ଛା କରିଥିଲେ ଯିବାର୍ ଲାଗି, ଆଉ ଇନେ ଆସ୍ଲେ, ଠିକ୍ ଗୁରୁବାର ଦିନ ବି ପଡ଼ିଗଲା କିନି, ହଁ, ନେକ୍ସଟ ଯେନ୍ 2 ଦିନ ଛାଡ଼ିକିରି ଆମର୍ ନୂଆଖାଇର, ବେଲେ ସେଥିର୍ ଲାଗି ଯିସିଁ, ବୁଲି ବୁଲା ଆସ୍ବି କହେଲେ। ଆଉ ବୋର୍ ଲାଗ୍ସି ବି ସବୁବେଲେ ଆସିକିରି ଚୁପଚାପ୍ ସାଇଲେଣ୍ଟ ଘରେ ରହିକିରି ଆମର୍ ସଙ୍ଗେ କଥାବାର୍ତ୍ତା, ହେନ୍ତା ତ କାହିଁ ଯାଆନ୍ତନି ଇଆଡ଼େ ସିଆଡ଼େ। ତ ନାନୀ ଆଉ ବି ଥିଲେ ବେଲେ ଯଉଁ, ବୁଲିକିରି ଆସ୍ମା, ଦେଖି ଆସ୍ମା କହେଲେ। ତ ବିଲକୁଲ୍ ବି ଭିଡ଼୍ ନିନ ଦେଖୁନ୍, ପୁରା ଖାଲି ଏ। ଇଟା ତ ସରିଛେ ନୂଆଖାଇ, ତ କେନୁ ଭିଡ଼୍ ହେବେ କହୁନ୍ ମାର୍କେଟ। ତ ଏନେ ଭାଞ୍ଜି କହୁଥିଲେ ବହୁତ ଦିନୁ ଇଟା ଆସିଛେଁ କହିକିରି ମାର୍କେଟ। ଛୋଟ୍ ଥିଲି ବେଲେ ଏନେ ସ୍କୁଲ ଯେତେବେଲେ ପଢ଼ୁଥିଲେ ସେତେବେଲେ ମାର୍କେଟ ଇଟା ବହୁତ ଭିଡ଼୍ ଥିଲେ ହେତ୍କି ବେଲେ। ଆଉ ଏଖେନ୍ ତ ସବୁ ପୁରା ଗାଁ ଗାଁ ଥି ମାର୍କେଟ ହେଇଯାଉଛେ ଲେକି, ଆଗେ ହେ ସବୁ ନି ଥାଇ, ଖାଲି ଇଟା ଗୁଟେ ନୁ ମାର୍କେଟ ଥିଲା ଏଇ ପାଖେ ପୁରା ଭିଡ଼୍ରେ ଇଟା ଥିଲା। ଆଗେ ଜମୁଥିଲା, ବହୁତ ଲୋକ୍ ଜମୁଥିଲେ। ଆଉ ଏବେ ବି ହେସନ୍, ଲେକିନ୍ ବହୁତ କମ୍ ହେସନ୍ ତ ଭିଡ଼୍ଟା। ଫିର୍ ବି ଇଟା ନୂଆଖାଇର ନେକ୍ସଟ 2 ଦିନ ବାଦେ ବେଲେ କେନେ ଭିଡ଼୍ ହେବେ କହୁନ୍ ନା? ସବ୍ କରି ଘରେ ତ କୁନୁଆ ପତର୍ ଭରିଥିବେ, ଶାଗ୍ ସବଜି ଯେନ୍ଟା ତ ନେଇଥିବେ, ତ 2 ଦିନ 3 ଦିନ ଯାକର୍ ବାସି ମାନୁଥିସନ୍ ନ ନୂଆଖାଇ। ତ ହେନ୍ତା। ତ ଇଟା ଦେଖୁନ୍, ଦଦା ଆଉ ଯେଇ ନି ପାରେଁ କହେଲେ, ତାମାନେ ଘରେ ଅଛନ୍। ତ ଏଇଟା ଯାଇଛନ୍, ମୁଇଁ ବି ଯେଇ ନି ପାରେଁ କହେଲି, ମୁଇଁ ବି ଘରେ ଅଛେଁ। ତ ଏଇଟା ଛୁଆମାନେ ଯାଇଥିଲେ, ସେମାନେ ନା ଭିଡ଼ିଓ ସୁଟ୍ କରିକିରି ଆନିଛନ୍। ତିନି ଭାଇ ବହେନ୍ ଯାଇଥାନ୍, ନାନୀ ଆଉ ଏଇଟା ବାବୁ ଛୁଆ ନେଇ ଛାଡ଼ିଥିଲା ଗାଡ଼ିରେ। ତ ଦେଖୁନ୍, ଏନ୍ତା ସବୁ ଚାଲିଛେ। ଆପଣମାନଙ୍କର ଥି କେନ୍ତା କେନ୍ତା ଯେ କମେଣ୍ଟ କରିକିରି କହେବେ। ଆଉ ଆଜ୍ ତ ଫିର୍ ଗରମ ବହୁତ ଲାଗୁଛେ। ମୁଇଁ ଯେତେବେଲେ ଆଜ୍ ଏଡ଼ିଟିଂ କରୁଛେଁ ଭିଡ଼ିଓଟା, ବହୁତ ହି ଗରମ ଲାଗୁଛେ। ଫ୍ୟାନ୍ ଚଲାବେ ହେଲେ ଯେ ଆୱାଜ ହଉଛେ, ଆଉ ବି କାଁ କାଣା ସବୁ ନଏଜ୍ ମାନେ ଆସୁଛେ ବାହାରର, ତ ଟିକେ ଇଗ୍ନୋର କରବେ ଆପଣମାନେ ବି ଟିକେ। ତ ଏନେ ଦେଖୁନ୍, ବର୍ଷା ବି ଟିକେ ଠିକ୍ ହେବାର୍ କଥା, ଏଖେନ୍ ବହୁତ ଗରମ ଲାଗୁଛେ 2-3 ଦିନ ହେଲାନ ଯେ। ଏଇ ଯେନ୍ ଇ ଦଶହରା ଏଖେନ୍ ପଲେଇ ଆସ୍ବା ତ, ଆଉ 5-6 ଦିନ କି 8 ଦିନର କଥା ଲେଖିଏ, ସାଙ୍ଗେ ସାଙ୍ଗେ ପଲେଇ ଆଇବା। ଆଉ ଦଶହରା ବେଲେ କହୁନ୍ତନି ଭିଡ଼୍ ଭାଡ଼୍ ଫେର୍ ଏଖେନ୍ 2-4 ଦିନଟା ଭରି ଯିବେ। ଆଉ ମୋର୍ କାକି ଶାଶୁ ଏନ୍ତା ଦଶହରା ମାସେ ଖରାପ ହେଇଥିଲେ, ଯେନ୍ ଦିନ ଉଠମନ୍ ଖିଆ ଥିଲା, ମାନେ ଉପାସ ଦିନ ହିଁ ଖରାପ ହେଇଥିଲେ। ତ ସେ ଦିନ ଲାଗି ବିଲକୁଲ ବି ଭଲ୍ ନି ଲାଗେ, ଇଚ୍ଛା ନି ଲାଗେ କିଛି। ଯେନ୍ ଦିନ ଉପାସ ରହିଥିତେ ସେଦିନ ହିଁ ତାଙ୍କର୍ ଡେଥ୍ ହେଲା, ମୋର୍ କାକି ଶାଶୁର। ଏଇଟା 3-4 ବରସ୍ ହେଇଗଲାନ ଏଇଟା କହୁନ୍। ତ ହେନ୍ତା ଭଲ୍ କରି ୟାଦ୍ ଆଇଯାଏସି ମତେ ହେ ଦିନଟା। ତ ଏଇନେ ଦେଖୁନ୍, ମାର୍କେଟ ପୁରା ଘୁମୁଛନ୍ ସମସ୍ତେ, ଏଇଟା ବୁଲୁଛନ୍ ନ। ଯ ଦେଖି ଦୁଖା ହେବ କହିଲୁ, ଆଇବାର୍ ବେଲକେ ପୁରା ହାଲତ ଖରାପ ତାଙ୍କର। ଆଜକି ବୁଲା କିନ୍ଦ୍ରା କଲେ ଯେ ଆସବାର୍ ବେଲକେ ପୁରା ଗୋଡ଼ ହାତ ଦରଦ ବାହାରି ଗଲା ଯେ କହୁନ୍ତନି ପୁରା। ଭାଞ୍ଜିର ବି ବିଲକୁଲ ଭଲ୍ ନି ଲାଗଲା କହିଲେ। ବୁଲବାର୍ ବେଲେ ତ ଭଲ୍ ଲାଗଲା, ଯେତେବେଲେ ଘର୍ ଆଇଲା ବେଲେ କାଁ ହେଲା କହିଲି ମୁଇଁ। ଛୁଆମାନେ ବି ହେନ୍ତା, କେବେ କାହିଁ ଯିବାର୍ ନି ନା ହେଥିଲାଗି। ଆଉ ଏଇଟା କିଛି ଭିଡ଼ିଓ କ୍ଲିପ୍ ସବୁ ଉଠାଲେ, ଫଟୋ ସୁଟ୍ କଲେ। ଆଉ ଏଇଟା ମାର୍କେଟ ନୁ ସବୁଆଡ଼େ ଏଇଟା ବୁଲି ବୁଲା କରି ଆସିଲେ। ଆଉ ଦେଖିଲେ ଏଇଟା କାଏଁଟା କହିକିରି, ଏଇଟା ଦେଖୁନ୍ ଟୁଲ୍ ଏ। ତ ଟୁଲ୍ ଦାଇଲ୍ ଯେନ୍ ନି କହେସନ୍ କେଁ, ସେଟା। ତ ଇନେ ଷ୍ଟେସନାରୀ ସାମାନ ମାନେ କାଁ କାଣା ଥିଲା ସବୁ ଦେଖିଲେ, ତାଙ୍କର୍ ମନ ପସନ୍ଦର ଯେନ୍ଟା ଇଚ୍ଛା ଲାଗଲା ନେଇକିରି ଆସିଲେ। ଆଉ ଭାଞ୍ଜି ଇଟା ସମସ୍ତଙ୍କେ ଛୁଆମାନକେ ନ ଇଟା ନେଇଛନ୍, କାଏଁ କହିଲେ ସାଙ୍ଗ ସାଙ୍ଗ ଯଉଁ ରେ ଚଲ, ମୁଇଁ ଆଇଛେଁ ବୁଲିଆମା କହିଲେ ବେଲେ ଦୁଇଟା ଯାଇଛନ୍। ଆଉ ଏଇଟା ଦେଖୁନ୍, 5 ଟଙ୍କିଆ ସବୁ ସାମାନ ଥିଲା, 5-5 ଟଙ୍କା ଥି ବହୁତ ବଢ଼ିଆ ବଢ଼ିଆ ସାମାନ ମାନେ ଥିଲା। ତ ଏଇଟା କାଣା କାଣା ସବୁ ନେଇକିରି ଆସ୍ଲେ, ତାଙ୍କର୍ ମନ୍ ପସନ୍ଦର ଯେନ୍ଟା ଭଲ୍ ଲାଗୁଥିଲା, ଇଚ୍ଛା ଲାଗ୍ଲା। ତ ଇନ କିଛି ଭିଡ଼ିଓ ସୁଟ୍ କଲେ ଫେର୍ ସର୍ଟରେ ମୁଇଁ ଆପଣମାନକେ ସେୟାର କରିଛେଁ। ମୋର୍ ଇନଷ୍ଟା ଆଇଡିର ଆଇଡିଟା ହଉଛେ କୁମୁଦିନୀ89, ସେଥିରେ ଆପଣମାନେ ଯାଇକିରି ଦେଖବେ। ଇନଷ୍ଟାରେ ମୁଇଁ ଆଗରୁ ବହୁତ ଦିନୁ ଡାଲିନ ତ ଦେଇଛେଁ, ସେ ଭିଡ଼ିଓ ବି ଆପଣମାନେ ଦେଖବେ। ଏଇଟା ବହୁତ କ୍ୟୁଟ୍ ସା ଗୋଟେ ଛୁଆଟେ ଥିଲା, ବହୁତ ବଢ଼ିଆ କ୍ୟୁଟ୍ ଲାଗୁଥିଲା, ତ ସେଟା ବି ଭିଡ଼ିଓ ସୁଟ୍ କରିଛନ୍। ବେଗ୍ ଦେଖୁନ୍ ଧରିଛି, ତାର୍ ବି ମୁଇଁ ଇନଷ୍ଟାରେ ଦେଇ ଦେଇଛେଁ ରିଲ୍ସ, ତ ବହୁତ ବଢ଼ିଆ, ଆପଣମାନେ ଯାଇକିରି ସେନେ ଟିକେ ଚେକ୍ କରବେ, ଭିଜିଟ୍ କରୁନ୍। କେନା କେନା କି? ନେବ କାଣା କହିଲ? କାଣା ମେକଅପ୍ ସାମାନ ଧରାବା ଦେ? କିଛି ନି ଧରାଇ ରେ, ଆପଲ୍। ହଇ, ପାଇନାପଲ୍ କେ ଧରାବା। ଦେଖ ଗୋ, ଏଇଟା ଭଲ ଲାଗୁଛି, କାଇଁଟା? ଏଇଟା ବି ବେଗ୍ ହେ ଯେ, ଛୁଆ ମାନଙ୍କର ବେଗ୍ ହେ ଗୋ। ମତେ ଦରକାର। ତ ଇନେ ଦେଖୁନ୍, ଇଚ୍ଛା ଲାଗଲା ଗୁପଚୁପ୍, ତାହାକେ ଗୁପଚୁପ୍ ବହୁତ ଟେଷ୍ଟି ବନାସନ୍। ତ ଇନେ ଗୁପଚୁପ୍, ଚାଟ୍, ଚାଉମିନ୍ ଯାହା ଥିଲା ସବୁ ଫିର୍ ଖାଇଲେ। ଆଉ ସମସ୍ତେ ଏଇଟା କିନି ଭାଞ୍ଜିଆକୁ ଦେଖୁଥାନ୍, ତିନିଟା ମ୍ୟାଚିଂ କରିଥିଲେ ନା, ତ ମାର୍କେଟ ପୁରା ଢୁକଲେ କି ଏଣ୍ଟ୍ରି କଲେ କି ସମସ୍ତେ ପୁରା ଧ୍ୟାନ ସେ ଦେଖୁଛନ୍, କାଏଁ କହିଲେ ଏକା ଏକାଟେ ପିନ୍ଧିଥିଲେ ନା, ତ ସେଥିଲାଗି। ତ ତିନ୍ହି ବହେନ୍ ଆତ୍, ତିନ୍ହି ବହେନ୍ ଆତ୍ କହିକିରି କହୁଥିଲେ। ତ ହଁ, ତିନ୍ହି ବହେନ୍ ତ ଆତ୍, ଲେକିନ୍ ଜୁଡ଼ବା ଆତ୍ କହନ୍ତ ସମସ୍ତେ। ତ ଏଇଟା ଦେଖୁନ୍, ଚାଟ୍ ଖାବୁଛନ୍, ଆଉ ନନି ଛୁଆ ଏଇଟା ଆଉ ବାବୁ କରିକିରି। ଆଉ ତାରପରେ ଭାଞ୍ଜି ଆଉ ବି ଖାଇଲେ, ସମସ୍ତେ କିରା ଖାଇଲେ। ତାରପରେ ଯଦି 5:30 କି 5 ଏନ୍ତା ବଜି ଯାଇଥିଲା, 5 ନି ବଜିଥିଲା, 4:30 କି 5 ଏନ୍ତା ହଉଥିଲା। ତ ଏଇନେ ସବୁ ସାମାନ ମାନେ ପ୍ୟାକିଂ କରିଥିଲେ ନା, ତ ଏଇଟା ସରଲା ତାଙ୍କର ମାର୍କେଟ ବୁଲା। ଶାଗ ସବଜି କିଛି ନି ଆନି, ସବୁ ତ ଥିଲା ନ, ଆଭେଲେବୁଲ୍ ଅଛେ ଘରେ, କିଛି ବି ନି ଆନି, ଖାଲି ବୁଲି ବୁଲା କରି ଆସଲେ ଦେଖୁନ୍। ତ ଏଇଟା କେନ୍ଦ୍ରି ବୁଲିକରି ପୁରା ରୋଡ଼ ନେକେ ପଲେଇ ଆସଲେ ନ, ଯେନ୍ ବ୍ରିଜ୍ ପାଖକେ। ଆଉ ଏଇଟା ତ ଇନେ ଦେଖୁନ୍, ମାର୍କେଟ ବୁଲବାର ସରଲା। ଏଇଟା ମାର୍କେଟରୁ ଘିନି କୁଣା କରି ଯେନ୍ଟା ତାଙ୍କର ବୁଲି ବୁଲା କରି ଆସଲେ। ତ ପଲେଇ ଆସଲେ ଏଇଟା ଘରକେ। ଦେଖୁନ୍, ଘର ଏଇଟା ପହଞ୍ଚି ଗଲେ ଜଷ୍ଟ ଏଇଟା। ତ ଏଇଟା ମା'କେ ବେଗ୍ ଗୁଟେ ଆନି ଦେଇଥିଲେ, ତ ବହୁତ ଏଇଟା ବଢ଼ିଆ ଲାଗୁଥିଲା। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା ଆପଣମାନକେ କମେଣ୍ଟ କରିକି କହିବେ। ବେଗ୍ ଧରି ଧରି ମା ପୁରା ବୁଲୁଛନ୍ ମତେ ଦେଖାବାର୍ ଲାଗି। ତ ଏନ୍ତା ସବୁ ବେଲେ ଏନ୍ତା ଆସୁଥିବେ, ଖୁସ୍ କରୁଥିବେ, ମୋର୍ ନାତି ନାତିନ୍ ମାନେ କହୁଛନ୍। ତ ନେକ୍ସଟ ବ୍ଲଗ୍ରେ ଦେଖା ହମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ। ଭିଡ଼ିଓ ଭଲ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରବେ, ବାଏ।